ହେ ଦେଖିଛେ ଯାହାକେ ମୋର୍ ଧନ କହୁଛେ ଦୂତୀ ଗୋ ଶୁନ। ହେ ଦେଖିଛେ ଯାହାକେ ଧନ କହୁଛେ ଦୂତୀ ଗୋ ଶୁନ। ହେ କାଣା କରିଦେଲା ରେ ମୋର୍ ଗଲାର ମାଲି, ସୁନାର ଥାଲି ଗଲା ରତନ। ଦେଖିଛେ ଯାହାକେ ଧନ କହୁଛେ ଦୂତୀ ଗୋ ଶୁନ। ଦେଖିଛେ ଯାହାକେ ଧନ କହୁଛେ ଦୂତୀ ଗୋ ଶୁନ। ସଖା, ଦୂତୀ ଗୋ, ଏ ସେ ତ ଗୋ ମୋର୍ ସରଗର ମଲି, ତାର ଲାଗି ମୁଇଁ ମରୁଛେ ଭାଲି। ସେ ତ ଗୋ ମୋର୍ ସରଗର ମଲି, ତାର ଲାଗି ମୁଇଁ ମରୁଛେ ଭାଲି। କାଣା କରିଦେଲା ସେ ମୋର୍ ଗଲାର ମାଲି, ସୁନାର ଥାଲି ଯିବା ଜୀବନ। ଦେଖିଛେ ଯାହାକେ ଧନ କହୁଛେ ଦୂତୀ ଗୋ ଶୁନ। ଦୂତୀ ଗୋ। ଆଗୋ ସେ ତ ଗୋ ମୋର୍ ସରଗର ତରା, ତାର ବିନେ ନାଇଁ ଲାଗେ ଝୁମୁରା। ଦେଖୁଛୁ? ଏ ମା। ପିଲା କାଁ ବୋଲେ ଶୁଣୁଛ? ମନର କଥା ନାଇଁ ଜାନବାର ଚାଲ। ଖାଲି ଠାସ ଟିକେ ଦେବୁ। ହଏ। ଆଗୋ ସେ ତ ଗୋ ମୋର୍ ସରଗର ତରା, ତାର ବିନେ ନାଇଁ ଲାଗେ ଝୁମୁରା। କାଣା କରିଦେଲା ସେ ମୋର୍ ଗଲାର ମାଲି, ସୁନାର ଥାଲି ମୋର୍ ଯିବା ଜୀବନ। ଦେଖିଛେ ଯାହାକେ ଧନ କହୁଛେ ଦୂତୀ ଗୋ ଶୁନ। ଦେଖିଛେ ଯାହାକେ ଧନ କହୁଛେ ଦୂତୀ ଗୋ ଶୁନ। ମାମୁଁ ଗୋ, ଇ ପିଲା କାଁ କାଁ ବଚନ ଶୁଣୁଛ? ବହରା ଖାଇକରି ଉଚକି ହେଲେ କି ବିଷ ଖାଇଲା, ଆମର କାଁ ଯିବା? ବୋଇଲେ ର, ର, ଇଟା ଆମର ଦୂତୀ ନାଇଁ ହେଇଥିବ। ହଁ? ଇଟା ଆମର ଦୂତୀ ନାଇଁ ହେଇଥିବ। ହଁ। ଆମର ଦୂତୀ ଯଦି ହେଇଥିଲେ, ଆଗୋ ବାବୁ, ଯେନ୍ କଥା କହିଲ ତୁକର ତୁକର କଥା। ହଏ, ହଏ। ଇଟା ଭାସୁଛେ ଭାସ୍କର ଆର୍ ନଡ଼ିଆ ସାଙ୍ଗେ କର୍ପୂର। ଆରେ, ଆରେ, ସୁରୁ ପିଲା ଟିଙ୍ଗାଲି। ଓହୋ, ଲାଇନ୍ ପଡିଗଲା, ମୁଇଁ ଡର ଦେମି ବୋଲଛ କେଁ? ହଏ, ମୁଇଁ ତ, ତୁମେ ମୋର୍ ଏରିଆ ଆଇଛ କି ମୁଇଁ ତମର ଏରିଆ ଆଇଛେଁ? ହେପଲ, ଦେଖ ତ। ଆରେ, ସୁରୁ ପିଲା ଟିଙ୍ଗାଲି। ହଁ। ତୁଇ କଣ୍ଟିଆର ମନ୍ତରେ ନାଇଁ ଜାନି କରି ସାବାଉଛୁ ଚାହାଲି। ତୁଇ ଯେନ୍ତା କରି ଓଗଲା ହେଲେ ଯିବୁ ରେ ଗୁନ୍ଦଲି। ବୋଲ। ଆରେ ସୁରୁ ପିଲା ଟିଙ୍ଗାଲି, ତୁଇ କଣ୍ଟିଆର ମନ୍ତରେ ନାଇଁ ଜାନି କରି ସାବାଉଛୁ ଚାହାଲି। ମାମୁଁ ଗୋ, ତୁଇ ଯେନ୍ତା କରି ଓଗଲା ହେଲେ ଯିବୁ ରେ ଗୁନ୍ଦଲି, ତୁଇ ଯେନ୍ତା କରି ଓଗଲା। ର, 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 ର। ଟିକେ ର। ଆଜି କହୁଛେ, ଇ ମୋର ଗିରିମାରେ ମୋର ଆଜ୍ଞା ମାନେ ସମସ୍ତେ ଅଛନ୍। ମୋର ପ୍ରଥମରେ ମୋର ମାଷ୍ଟର ଆଜ୍ଞା ମୁଇଁ ନମସ୍କାର କରୁଛେ। ହଏ, ହଏ। ସମସ୍ତେ ଯେତେ ବି ଦର୍ଶକ ଅଛନ୍। ହଏ, ହଏ। ଆଜି ଚଲୁ ତୁମର ଆର୍ ମୋର ଭିତରେ ଟିକେ। ହଁ, ହଁ। କିଏ ହାରବା କିଏ ଜିତବା ଟିକେ ଦେଖମା। ତୁଇ ଯେନ୍ତା କରି ହଗଲା ହେଲେ ଦେଖିଯିବୁ ରେ ଗୁନ୍ଦଲି। ଏ ସୁରୁପିଲା ଟିଙ୍ଗାଲି, ତୁଇ କଟିଆର ମନ୍ତର ନାଇଁ ଜାନି କରି ସାବାଉଛୁ ଚାହରେ। ତୁଇ ଯେନ୍ତା କରି ଅଗଲା ହେଲେ ଦେଖିଯିବୁ ରେ ଗୁନ୍ଦଲି। ତୁଇ ଯେନ୍ତା କରି ଅଗଲା ହେଲେ ଦେଖିଯିବୁ ରେ ଗୁନ୍ଦଲି। ଏ ସୁରୁପିଲା ଟିଙ୍ଗାଲି, ତୁଇ କଟିଆର ମନ୍ତର ନାଇଁ ଜାନି କରି ସାବାଉଛୁ ଚାହଲି। ଆରେ ବେଲୁଜି ଗଲେ ବିଲ, ଆରେ ରାଧାନୀ କେ ନେଇ ଯାଏ। ଆଶା ଛାଡ଼ି ଦିଅ ଆଶା। ହଁ। ବହୁତ, ବହୁତ ହେଇଯିବା ପୁରା। ହଁ। କେତନି କେତେ ହେବା? ହଁ। ହଁ। ଡାଉଟ ଲାଗୁଛେ। ଆଗୋ ଅଷ୍ଟ ଦୂତୀ ଅଛନ୍ତି ଗୋପେ। ଆଗୋ ଅଷ୍ଟ ଦୂତୀ ଗୋ ଅଛନ୍ତି ଗୋପେ। ତେଉଁ କଲା ତାକର କହିବୁ ସତେ। ହେ କେଉଁ କଲା ତାକର କହିବୁ ସତେ ଗୋ, ଅଷ୍ଟ ଦୂତୀ ଅଛନ୍ତି ଗୋପେ। ହେ ଗୋପରେ ଯେନ୍ ଆଠଟା ଦୂତୀ ଅଛନ୍, ଗୋପପୁରରେ ଯେନ୍ ଆଠଟା ଦୂତୀ ଅଛନ୍, ହେଁ? ମୁଇଁ ଲଲିତା, ବିଶାଖା, ଚିତ୍ର, ଇନ୍ଦୁରେଖା, ବିବେକା, ଅବିବେକା, ସ୍ୱୟଂ ଦୂତିକା, ଆଠଟା ଦୂତୀ ବୋଲିକରି ତ ସବୁ ଦୂତୀ କହେସନ୍। ଆଗୋ କେଉଁ କଲା ବୋଲି କହିବ ଧନ, ଶୁଣୁଥିବେ ସତେ ପଣ୍ଡିତ ଜନ ଗୋ, ପଣ୍ଡିତ ଜନ। କାଁ ବଲଛନ୍ କହେଟା? ସେ ଦୂତୀ, ଆଠଟା ଦୂତୀର କଲା କହେବ। କାହାର କେନ୍ କଲା ହେ? ଆଗୋ ଶୁଣୁଥିବେ ସତେ ପଣ୍ଡିତ ଲୋକେ, ଶୁଣୁଥିବେ ସତେ ପଣ୍ଡିତ ଲୋକେ ଗୋ, ଅଷ୍ଟ ଦୂତୀ, ଅଷ୍ଟ ଦୂତୀ ଗୋ ଅଛନ୍ତି ଗୋପେ। ଦୂତୀ ଗୋ, ଇ ଗୋପରେ ଯେନ୍ ଆଠଟା ଦୂତୀ ଅଛନ୍, ହଏ, ହଏ। ଇ ଆଠଟା ଦୂତୀର କଲା ଟିକେ ଯଦି କହିଦେବ, ତାହେଲେ ମୁଇଁ ବିଶ୍ୱାସ କରମି ଗୋ ଦୂତୀ। ନାଇଁ ତ ସତ୍ ନାଇଁ କର। ନାଇଁ ତ ମୁଇଁ ସତ୍ ନାଇଁ କରେ। ମାମୁ ଗୋ, ବାବୁ କାଁ ବୋଲୁଛନ୍ ଜାନିଛ? ଅଷ୍ଟ ଦୂତୀ ବୋଲି ତ କହେସନ୍। ହେଲେ ଅଷ୍ଟ ଦୂତୀର ଗୁଟେ ଗୁଟେ କଲା ଅଛି। ଆଗୋ ଦୂତିକା ବୋଇଲେ ଶୁଣ ଶ୍ରୀଧର, ଅଷ୍ଟ କଳା କଥା କରୁଛି ପ୍ରଚାର। ମୂର୍ତ୍ତି ରାଧା କୃଷ୍ଣ ହେଲେ ସମ୍ଭୂତ, ସୂର୍ଯ୍ୟଙ୍କ ଠାରୁ 16 କଳା ରାଧା ହୃଦୟ ଶୋଭିତ। ପ୍ରଭୁ ଧାତା ମତେ ସାକ୍ଷ୍ୟ ଦେଲେ ତ ଯାଅ ରେ ଦ୍ୱାପରେ ହେବୁ ଜନ୍ମ, ଦ୍ୱିତୀୟ ରାଧା ରୂପେ ହୋଇବୁ ଗଣ୍ୟ। ରାଧା ହୃଦୟରୁ 16 କଳା, ମୋର ହୃଦୟ ଅଷ୍ଟ କଳା ସମ୍ପୂର୍ଣ୍ଣ। ବାପ ଧନ ମୁଇଁ ଆବର କହୁଛି ଶୁଣା। ଆଗୋ ତାଣ୍ଡବ ମର୍ଦ୍ଦନ ମଧୁ ତାଳ ପଦ୍ମ ଲାବଣ୍ୟ ଜ୍ୟୋତି ଜ୍ୟେଷ୍ଠି। କାଁ ବୋଇଲ, କାଁ ବୋଇଲ? ତାଣ୍ଡବ ମର୍ଦ୍ଦନ ମଧୁ। ମଧୁ ତାଳ ପଦ୍ମ ଲାବଣ୍ୟ ଜ୍ୟୋତି ଜ୍ୟେଷ୍ଟି। ଏ ମା ଗୋ। ହେ ଅଷ୍ଟକଳା ବୋଲେ ନି ହୁଏ। ଏ, ତାଣ୍ଡବ ମର୍ଦ୍ଦନ ମଧୁ ତାଳ ପଦ୍ମନ ଲାବଣ୍ୟ ଜ୍ୟୋତି ଜ୍ୟେଷ୍ଟି। ଏହି ଅଷ୍ଟକଳା ମୋର ଶିରେ ଶୋଭିତ। ହଁ, ହଁ। ଆଗୋ ଦେଖିବ ଶ୍ରୁତି ସଞ୍ଚୟନ ପୁସ୍ତକ ନନ୍ଦ ପୁଅ।